ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ। ଆଶା କରୁଛେଁ ଆପଣମାନେ ବି ବହୁତ ଭଲ୍ ଥିବେ। ଆଉ ମା ସମଲେଇଙ୍କର କୃପାରେ ଏନ୍ତା ସବୁବେଲେ ଆପଣମାନେ ଭଲ୍ ଥାଅନ୍। ଆଉ ଇହାଦେ ମୁଇଁ ଯାଉଛେଁ ବୁର୍ଲାକେ। ଆଉ କାଏଁଥିର୍ ଲାଗି ବୁର୍ଲାକେ ଯାଉଛେଁ, ସେଟା ବି ଆପଣମାନକେ କହିଦଉଛେଁ। ମୁଇଁ ଯାଉଛେଁ ଯେନ୍ଟା କି HDFC bank ଯାଉଛେଁ, ଆଉ ସେନ ଗୁଟେ ଆମେ ଲୋନ୍ କରିଛୁଁ। ତ ଇହାଦେ ମୁଇଁ ଇନ ଠିଆ ହେଇଛେଁ, ଗୁଟେ ଇଟା ମୋର୍ ନାନା ଘରଟେ, ଆଉ ମୋର୍ ନାନା ଘର୍ ପାଖେ ଇନ ଠିଆ ହେଇଛେଁ। ଲିମ୍ ଗଛଟେ ଅଛେ ଦେଖନ୍, ତ ଲିମ୍ ଗଛ୍ ତଲେ ମୁଇଁ ଠିଆ ହେଇଛେଁ। ଆଉ ସେ ନାନୀ ମାନେ ନୁହେଁ ଆସନ୍, ନାନୀ, ମୋର୍ ଦେରେନ୍ କରି ଇଟା ଏନ୍ତା ହେଇକିରି ଆସ୍ବେ, ଆମେ ଯିମୁ ଚାର୍ ଲୋକ୍। ତ ଇନ ଠିଆ ହେଇଛେଁ, ସେମାନେ ନୁହେଁ ଆସନ୍, ଆଉ ସେମାନେ ଆଇଲେ ଆମେ ଏତ୍କିର ଯିମୁ ବୁର୍ଲା। ତ ଚାଲନ୍ ଫିର୍ ଆପଣମାନକେ ବି ମୁଇଁ ଦେଖାମି ଆମର୍ ବୁର୍ଲା। ତ ଇହାଦେ ଦେଖନ୍, ଇଟା ଆମେ ଯାଉଛୁଁ, ଯେନ୍ଟା କି ଗୁଟେ ନାନୀଟେ ଯାଉଛନ୍ ପଛାଡ଼େ, ସେଟା ନାନୀ ଅନ୍, ଆର୍ ଆଗରେ ଯେନ୍ଟା ଯାଉଛେ ଛତା ଉଡ଼ିକିରି, ସେଟା ମୋର୍ ଦେରେନ୍ ଏ। ଦେରେନ୍କେ ତ ଆପଣମାନକେ ସବୁ ଭିଡିଓରେ ଦେଖେଇଛେଁ, ଚିହ୍ନେଛେଁ ବି, ଚିହ୍ନଲେନ ବି ଆପଣମାନେ। ତ ଦେଖନ୍, ସେ ମା ଝି ଆଗେ ଆଗେ ଯାଉଛନ୍, ଆର୍ ନାନୀ ଇଟା ଯାଉଛନ୍ ପଛେ ପଛେ, ଆର୍ ମୁଇଁ ଇଟା ଭିଡିଓ କରି କରି ଯାଉଛେଁ। ଆଉ ଇ ରାସ୍ତା ଆପଣମାନକୁ ଦେଖେଇଥିଲି, ତ ଆମେ କେନ୍ତା ଯାଉଛୁଁ, କାଣା କରୁଛୁଁ, ଆପଣମାନେ କେନ୍ତା ଜାନବେ ଯେ ରାସ୍ତାରେ? ତ ଦେଖନ୍, ଆମେ କେନ୍ତା ଠକୁଛେ ବୋଲୁଛନ୍, ଠକୁଛେ। ଭାଇ, ୟୁନିଭର୍ସିଟି ନା ଅଛି, ଦୂରେ ଅଛନ୍ ବୋଲୁଛନ୍। ହ୍ୟାଲୋ। ହଁ, ହଁ, ହମ୍ପସ ମାନେ ରାତି ଯାଉଛେ, ବସ୍ ଷ୍ଟାଣ୍ଡ ଆଣିଲେ। ଶୁଣ ତ, ତମର ମୋବାଇଲ ଦେଖ, ମୁଇଁ 10 ମିନିଟ୍। ତ ଏଇ ଦେଖନ୍, ଇଟା ଯେନ୍ଟା କି ଆମର୍ ପାର୍କ ପାଖ, ଯେନ୍ଟା କି ଆମେ ଗୁଟେ ବ୍ରିଜଟେ ପାଏମା, ସେ ବ୍ରିଜର ସାଇଡ୍ ସାଇଡ୍ ଆଉ ଦେଖନ୍, ଇଟା ଯେନ୍ ଚଣ୍ଡିଖୋଲ ରାସ୍ତା ଯେନ୍ଟା ଅଛି। ଆଉ ଇହାଦେ ଦେଖନ୍, ଇଟା ଆମେ ମେଟାକାନି ଢାବା। ବସବା। ହଁ, ମେଟାକାନି ଢାବା ଏଇଟା, ତ ଦେଖନ୍, ଆଉ ଇନେ ମୋର୍ ଇଟା ଯେନ୍ଟା ସାଥ୍ ସାଥ୍, ମୋର୍ ନିଜର୍ ସାଥ୍, ତ ସେ ଇନ ବସବେ ଅଟୋରେ, ତ ସେଥିର୍ ଲାଗି ଆମେ ଇନ, ତାଙ୍କେ ଇନ ଫେର୍ ଅଟୋ ବାଲା ଦାଦା ବି ଅଟକେଇଲେ। ଆସ, ଏଇଠି ଆସ, ଏଇଠି ଆସ, ଏଇଠି ଆସ। ଆଉ ଇହାଦେ ଦେଖନ୍, କାକି ବସିଗଲେ ଅଟୋରେ, ତ ଆମେ ମେଟାକାନି ଢାବା ପାର୍ ହେଇଗଲୁ ଇହାଦେ। ତ ଚାଲନ୍ ଫିର୍ ଏଇଟା ମୁଇଁ କିନ୍ତୁ ଟିକେ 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 ଆପଣମାନକେ ଦେଖଉଛେଁ, ଭଲ୍ କରି ଦେଖି ନା ପାରବାର୍, ଭଲ୍ କରି ବି ମୁଇଁ ନାଇଁ ଇଏ କରି ପାରବାର୍ ନ, କାଏଁ ବଏଲେ ବହୁତ ପୁରା ହଲୁଛେ ଅଟୋରେ। ଆଉ କେନ୍ସି ଜାଗା ଦେଖ ଦେଖି ନା, ଅଟୋ ଏତେ ଫର୍ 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 ବୁଲୁଛେ ଯେ କିନି, କାଣା ଆମେ କେନ୍ ଜାଗା ବସିଥିଲେ ଠିକ୍ ହେଇଯାଏ। ଜାଗା ସବୁଟା ଦିଶୁଥିଲା। କେତେ କରିକି ବାକି ଯାହା ବି ହଉଛି, ଟିକେ ଟିକେ ଦେଖୁନ୍ ଇନ ଗାଡ଼ି ମଟର କେତନି କେତେ ଆନା ଜାନା ହଉଛେ, ଆମେ ଅଟକିଛୁ ଏଠି। ଦେଖୁନ୍, ଏଟା ବ୍ୟାଙ୍କର ସେଟା ଏ, କାଣା କହୁଛନ୍ କି ATM ଏ। ତାର୍ ପରେ ଡେବ୍ରି ସାଇଡ୍ ଯେନ୍ ସିଢ଼ି ଲାଗିଛେ, ସେ ସିଢ଼ି ଉପରକେ ଆମେ ଯିମା ବେଲେ ତାର୍ ଉପରେ ଯିବାର୍ ପଡ଼୍ସି। ଯେନ୍ଟା କି ଦେଖୁନ୍, ଆପଣମାନକେ ଦେଖାଲି, ଆଉ ଥରେ ଦେଖି ଦଉଛେ। ସେଟା ହଉଛେ ବଡ଼ଟେ ଯେନ୍ ଆମର ବୁର୍ଲାର ମାନେ କି ଦୁର୍ଗା ମଣ୍ଡପ। ତ ତାର୍ ପଛଆଡ଼େ ସେ ଶିବାନୀ ଜୁଏଲର ବୋଲି ସୁନା ଦୁକାନ ଅଛେ। ଆପଣମାନେ ତ ଦେଖିଥିବେ ବେଲେ ସିଓର ଜାନି ପକାବେ କେନ୍ଟା କାଣା, କାଣା ନାଇଁ। ଫିର୍ ଭି ଯେମାନେ ନାଇଁ ଦେଖିଛନ୍, ସେମାନଙ୍କୁ ମୁଇଁ ଦେଖେଇ ନଉଛେଁ। ତ ଏ ଦେଖ, ଏଇଟା ଗୁଟେ ସାର୍‌ଟେ ଗଲେନ ଉପରକେ, ଆଉ ସେ ଉପରକେ ହିଁ ଆମେ ଯିମୁ ବେଲେ ଏଇଟା ଆମର୍ ସାର୍ ନୁହେଁ ଆସନ୍, ବେଲେ ସେ ଆମର୍ ଯେ କଲେକ୍ସନ୍ କରସନ୍ ସେ ସାର୍ ନୁହେଁ ଆସନ୍। ତ ସେ ସାର୍‌କେ ଆମେ ଏଇଟା ଫୋନ୍ କରୁଛୁଁ କି ସାର୍, ଆମେ ଆସ୍ଲୁନ ବୋଲିକିରି। ତ ସେମାନେ କହିଲେ କି ହଉ ଠିକ୍ ଅଛେ, ଅଟକି ତ ମୁଇଁ ଯାଉଛେଁ ବୋଇଲେ। ତ ଆମେ ଦେଖ ଏଇଟା ବାହାରେ ଠିଆ ହେଇଛୁଁ। ତାରପରେ ଏଇଟା ଦେଖ ଆମେ ଉପରକେ ଯାଉଛୁଁ, ସିଢ଼ି ଚଢ଼ି ଚଢ଼ି। ଦେଖ, ଏଇଟା ସେ କାକି ମାନେ ଆଉ କେତନି କେତେ ସମସ୍ତଙ୍କର ବ୍ୟାଙ୍କ ବେଲେ ତ ସମସ୍ତଙ୍କର କାମ ଥିସି ନା। ଏଇଟା ତ କଥା ନୁହେଁ ଯେ ଖାଲି ଆମର୍ କାମ ଏ ବୋଲିକିରି। ତ ବହୁତ ଲୋକର୍ ବ୍ୟାଙ୍କରେ କାମ ଥିସି, ବହୁତ ଲୋକ ଆନା ଜାନା ହେସନ୍। ଦେଖନ୍, ସେମାନେ ଧୀରେ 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 ଯାଉଛନ୍ ଯେ ଦାଦା ମାନେ କହୁଛନ୍, ଚାଲ ଚାଲ, ଜଲ୍ଦି ଚାଲ, ଜାମ୍ ନାଇଁ କର କହୁଛନ୍, ଜଲ୍ଦି ଜଲ୍ଦି ଯିବାକେ ପଡୁଛେ। ତ ଇହାଦେ ଦେଖନ୍, ମୁଇଁ ଏଇଟା ପଲେଇ ଆସିଲି ବ୍ୟାଙ୍କ ଭିତରକେ। ଆଉ ଦେଖନ୍, କେନ୍ତା ସାର୍ ମାନେ ସମସ୍ତେ ବସିଛନ୍। ସବୁଆଡ଼େ ଦେଖନ୍, ସବୁଆଡ଼େ ଏଇଟା। ଆଉ ଆମକୁ କହିଲେ କି ଆଉ ଭିତର ବାହାରେ ଯ ବୋଇଲେ, ସେ ଫେର୍ କହିଲେ କି ଯ, ତମେ ବାହାରେ ବସିଥିବ, ଆଉ ଆମେ ଡାକମୁ ତମର ଇଏ ହେଲେ, ଯହ ଏକେନ୍ ଭିଡ଼ ନାଇଁ କରୁ ବୋଇଲେ। ତ ଆମେ ଏଇଟା ଦେଖନ୍ ବାହାରକେ ପଲେଇ ଆଇଲୁ। ବାହାରେ ଅଛୁ ଏଇଟା। ତାରପରେ ଫେର୍ ଆମକୁ ଡାକଲେ, ଦେଖନ୍, ଏଇଟା ଆମେ ଭିତରେ ଅଛୁଁ। ତ ଏଇଟା ସବୁ ଆମର ମ୍ୟାଡ଼ାମ୍ ମାନେ, ସାର୍ ମାନେ ସମସ୍ତେ ଏଇଟା ବସିଛନ୍। ଏ ଦେଖନ୍, ଆଉ ଇନ ମୋର୍ ଦେରେନ୍ କଥା ହଉଛେ। ଆଉ ମୁଇଁ ଇନ ଟିକେ ଡରି ଡରି ମରେ କରି ଭିଡ଼ିଓ ଟିକେ କରି ପକଉଛେଁ। ଟିକେ ଡର୍ ଲାଗ୍ସି କିନି ଏନ୍ତା ଜାଗା ମାନକୁ, ବେଲେ ମନା କରିଦେବେ, କାଁ କରି ଭିଡ଼ିଓ କରୁଛ, କାଁ କରୁଛ, କାଁ ହେଲା ଏନ୍ତା କରୁଛ କହିଲେ ବି କିଏ କହି ପକାବେ ବୋଇଲେ ବି ଡର୍ ଲାଗ୍ସି। ତ ଦେଖନ୍, ଇନ ସାର୍ ମାନେ ସମସ୍ତେ ବସିଛନ୍ ଆଉ ସବୁ କାମ୍ ଦାମ୍ ତାଙ୍କର ଚାଲିଛେ। ଆଉ ମୁଇଁ ଇଆଡ଼େ ବସିଛେଁ, ଏଇଟା ଯେନ୍ଟା ଗୋଟେ ସିକ୍ୟୁରିଟି ଯେନ୍ ଗାର୍ଡ଼ ରହେସନ୍, ସେ ଦାଦା ଦେଖନ୍, ଏଇଟା ଯାଉଛନ୍ ସିଆଡ଼େ। ତ ଏ ଦେଖନ୍, ଏଇଟା ଆମର ସାର୍ ପଲେଇ ଆଇଲେ, ଏଇଟା କଲେକ୍ସନ୍ ଆସନ୍ ଆମର ନେକେ। କଲେକ୍ସନ୍ ବୋଇଲେ କିନି ମିଟିଂ ଫିଟିଂ ଆସନ୍, କଲେକ୍ସନ୍ ଆଉ ନାଇଁନ। କଲେକ୍ସନ୍ ବୋଇଲେ ଆମେ କିନି ବ୍ୟାଙ୍କ କେନ ଡାଇରେକ୍ଟ ଖାଲି ଡିପୋଜିଟ୍ କରି, ଆଉ ଯେନ୍ଟା ବି ଥିଲା ସେଟା କିନି 22 ତାରିଖ ଡିପୋଜିଟ୍ କରି, ଇଆଡ଼େ କିନି ଆମର ଲୋନ୍ ସରିଯାଇଛେ ବୋଇଲେ ଆମକେ ଫେର୍ ଏଇଟା ନୂଆ ଲୋନ୍ ବୋଲିକି ଆମକୁ ଡାକିଛନ୍। ତ ଏଇଟା ଆମେ ଆସିଛୁଁ। ଏଇଟା ଆମର ସାର୍ ଦେଖନ୍, କାଣା ହେଲା, କାଣା ନାଇଁ ହେଲା, ମ୍ୟାଡ଼ାମ୍ କାଁ କହିଲେ କହୁଛନ୍ ବୋଇଲେ, ମ୍ୟାଡ଼ାମ୍ କହିଲେ କି ତମେ ଯ ବାହାରେ ଥିବ ଆଉ ମୁଇଁ ଡାକମି ବୋଲଛନ୍। ତ ହେନ୍ତା ହେ, ଦେଖ, ଆମେ ଏଇଟା ବାହାରେ ଅଛୁଁ। ବେଲେ ମ୍ୟାଡ଼ାମ୍ କାଣା ବୋଇଲେ ବୋଇଲେ କିନି ଆମର କିନି ଗୁଟେ ନାନୀଟେ ନାଇନ, 1 ନମ୍ବର, 2 ନମ୍ବର, 3 ନମ୍ବର ଲିଡର ରଖସନ୍ ବେଲେ କିନି ସେ ଲିଡର ନାଇନ ଆମର ଏଥିକେ, ଆମର ମାନେ କି ଆମର ଏରେ ନାଇନ, 1 ନମ୍ବର, 2 ନମ୍ବର ଲିଡର ରଖସନ୍, ସେ ନାଇନ, ସେ କିନି 1 ନମ୍ବରଟା ପଲେଇ ଯାଇଛନ୍, ବେଲେ 2 ନମ୍ବର ଅଛନ୍, 2 ନମ୍ବର ଅଛନ୍ ବେଲେ କିନି ସେ 1 ନମ୍ବର ଯଦି ସାଇନ୍ ନାଇଁ ମାରବେ ବେଲେ 2 ନମ୍ବର ସାଇନ୍ ମାରବେ, 2 ନମ୍ବର ପରେ ପରେ ଆମେ ମାରତେ ଯିମୁ ବେଲେ ନାଇଁ ହୁଏ ବୋଇଲେ। ତ ହେନ୍ତା ଏ। ତ ଇହାଦେ ଦେଖ, ଏଇଟା ମୋର୍ ମାସ୍କ ବାଟେ ପଡ଼ିଗଲା, ମୁଇଁ ଜାନି ନାଇଁ ପାରିଲି, ଭିଡ଼ିଓ କରୁଥିଲା ଟିକେ, ମୋର୍ ମାସ୍କ ପଡ଼ିଗଲା ଯେ ମୁଇଁ ମାସ୍କ ଘିନବାର୍ ଲାଗି ଯାଇଛେଁ। ଆଉ ମେଡିସିନ୍ ଦୁକାନ ନୁହେଁ ଦେଖନ୍, ଆଉ ଏଇଟା ଏକ ପାଖେ ମିଠା ଦୁକାନ ଅଛେ, ମିଠା ଦୁକାନ ପାଖେ ମେଡିସିନ୍ ଦୁକାନ ଅଛେ। ମେଡିସିନ୍ ଦୁକାନର ସିଆଡ଼େ ଦେଖନ୍ ବଡ଼ ମଣ୍ଡପ ଅଛି, ଦୁର୍ଗା ମଣ୍ଡପ। ଆଉ ଏଇଟା ଯେନ୍ଟା ମୁଇଁ ଆପଣଙ୍କୁ ଦେଖେଇଛେଁ, ଏଇଟା ମାର୍କେଟ ଭିତରକୁ ଢୁକମା, ସେଟା ସିଆଡ଼େ ଯେନ୍ଟା କି ବୁର୍ଲା ଆଡ଼େ ମେଡିକାଲ ନାଇଁ ଯାଇକରି ବୁର୍ଲି ସାଇଡ୍ କେ ଯେନ୍ ଢୁକମା, ସେଇ ଆଡ଼ର ରାସ୍ତାରେ ଆମେ ଏଇଟା ଅଛୁ। ଦେଖନ୍, ଇନୁ ସେ ଦୁଇ ଭାଗ ହେଇଛେ ରାସ୍ତା, ଗୋଟେ ଶିବାନୀ ଆଡ଼େ କେନେ କରସନ୍ ଏଇଟା? ଆଉ ଗୋଟେ ଇଆଡ଼େ ରାସ୍ତା। ତ ହେନ୍ତା ହେଇକରି ସେ ନାନୀ ନାଇନ ବୋଲି ଆମକୁ କହିଲେ କି ତମର ସେ ନାଁ ଆସବେ ବୋଲେ ତମର ନାଇଁ ହେଇପାରେ, ଆଉ ସେ ଆସଲେ ଯାଏ ତମର ସବୁ ହେବା, ସେ ସାଇନ୍ ମାରଲେ ଯାଏ ବୋଇଲେ। ବୋଇଲେ ସେ ତ ଆଉ ନାଇଁ ଆସନ୍ ବାଗିର୍ ଲାଗୁଛେ, ତାଙ୍କର୍ ଘରେ କାଣା ଗାଲି ଝମଲା ହେଇକରି ପଲେଇ ଯାଇଛନ୍, ଆଉ ସେ ନାଇଁ ଆସନ୍ ବାଗିର୍ ଲାଗୁଛେ। ବୋଇଲେ ଏମାନେ ଆମକୁ ସାର୍ କହିଲେ କି ତମେ ଇହାଦେ ପଲ, ଆଉ ଫେର୍ ଘାଏ ତମେ ତମର୍ ନୂଆ ଫେର୍ ଡକୁମେଣ୍ଟ ମାନେ ଦେବ ଯେ ମୁଇଁ ଫେର୍ ଘାଏ ନୂଆ କରିକି ନୂଆ ଆପ୍ଲାଏ କରମି କହିଲେ ସେମାନେ। ତ ହଁ କହେନୁ ଆମେ। ତ ଇହାଦେ ଦେଖ, କାନେ ମୁଇଁ ଟିକେ ଭିଡ଼ିଓ କରୁଛେଁ ମେଡିସିନ୍ ଦୁକାନ। ତ ସେ ଦାଦା କହୁଛନ୍ କି କାଣା କରୁଛ? କହିଲି କି ମୁଇଁ ଭିଡ଼ିଓ କରୁଛେଁ। ସେ କହିଲେ କି ମତେ ଫଟୋ ଉଠଉଛ କାଏଁ ବୋଇଲେ ଯେ, ନାଇଁ ଗୋ, ମୁଇଁ ଫଟୋ ନାଇଁ ଉଠାବାର୍, ଭିଡ଼ିଓ କରସିଁ ବୋଇଲି। ଦେଖନ୍, କେନ୍ତା ସେ ଦାଦା ମାନେ ହସୁଛନ୍ ଆଉ ସେମାନେ କହୁଛନ୍ କେନ୍ତା କରି ଦାଦା ଟିକେ ହାଏ କରିଦିଅ, ସଭେ ଦେଖିବେ। ମୁଇଁ ଦାଦା ମାନଙ୍କୁ କହିଲି କି ଟିକେ ହାଏ କରିଦିଅ କହିଲି। ଦାଦା ମାନେ କେନ୍ତା ହାଏ କରୁଛନ୍। ମତେ କହିଲେ କି ଭିଡ଼ିଓଟା କେବେ ଛାଡ଼ବ ବୋଲୁଥିଲେ। ବୋଇଲେ ମୁଇଁ କହିଲି କି ଇହାଦେ ତ ଭିଡିଓଟା ନେବି, ତାର୍ ପରେ ମୁଇଁ ଅପଲୋଡ କରମି, ତାର୍ ପରେ ଯେ ଛାଡ଼ବା ବୋଇଲି। ଆଉ ବୁଲଲା ଯେତ୍କି ହେଲା ମୁଇଁ ଆପଣମାନକେ ଦେଖେଇଛେଁ। କାଏଁ ଯେ ବେଲେ ନା ଆମେ ଅଟୋରେ ଗଲୁଁ, ଆଉ ନିଜର ଯଦି ସୁବିଧା ଥିକେ ଯାଇ ହେଇଥିତି କି ବାଇକ୍ ଥି ଯାଇଥିତୁଁ କି କିଛି ସ୍କୁଟି ଥି ଯାଇଥିତୁଁ କି କାଏଁ ଥି ଯାଇଥିତୁଁ ବେଲେ କିନି ମୁଇଁ ଆପଣମାନକେ ବହୁତ ବଢ଼ିଆ ସେ ସବୁ ଦେଖାମି ବୋଲିକରି ଚାହୁଁଥିଲି। ହେଲେ ଅଟୋରେ ଗଲୁଁ, ଆଉ ସେ ଅଟୋ ବାଲା ଦାଦା ବି ଏତ୍କି ହରବଡ଼ ଥିଲେ ଯେ କାଣା କହେମି ପୁରା। ଆଉ ତାଙ୍କେ ଚାର୍ ଲୋକ୍ ଜୁଗିଥିଲେ ବୁର୍ଲା ବସ୍ ଷ୍ଟାଣ୍ଡ ନ, ବେଲେ ସେ କିନି ପୁରା ଏତ୍କି ଜଲ୍ଦି, ଏତ୍କି ଜଲ୍ଦି ନଉଥିଲେ ଯେ କହ ନାଇଁନ। ବେଲେ ଫେର୍ ବି ମୁଇଁ ଯାହା ହେଇଛେ ଟିକେ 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 କରିଛେଁ, ଅଟୋ ଭିତରୁ ବିଲକୁଲ କରି ନାଇଁ ହେଲା ଭିଡିଓ। ଆଉ ପୁରା ଜୋର୍ ଜୋର୍ ସେ, ଜୋର୍ ଜୋର୍ ସେ ଯାଉଥିଲେ ବେଲେ ଆଉ ପୁରା ଏନ୍ତା କଚଡ଼େ ହପଚଡ଼େ ହେଇକିରି ବି ପୁରା ଭିଡିଓ ମାନେ ପୁରା କେତନି କେତେ ହଲି ବି ଯାଉଛେ, ଆଉ ହଲି ବି ଗଲା। ତ ହେନ୍ତା ଏ ବିଲକୁଲ ଆଉ ଦେଖେଇ ନା ପାରଲି। ଫେର୍ ବି ମୁଇଁ ଚେଷ୍ଟା କରିଛେଁ ଟିକେ ଟିକେ ଆପଣମାନକେ ଦେଖାବାର୍ ଲାଗି। ଯଦି ବୁର୍ଲା ହେଇଛନ୍ ଆପଣମାନେ ବେଲେ ତ ସିଓର ଜାନବେ ଯେ ଇଟା ଇ ଜାଗା ଏ କି ସେ ଜାଗା ଏ, ଆଉ ମତେ କାଣା ଦେଖାବାର୍ ପଡ଼ବା ଆପଣମାନେ ଜାନି ପକାବେ। ଆଉ ଯିଏ ନାଇଁ ଆସି ସେମାନେ ବି ଦେଖିକିରି ଜାନି ପକାବେ ଟିକେ ଟିକେ ହେଲେ। ବାକି ମୁଇଁ ଭଲସେ ଏତେ ଦେଖେଇ ନାଇଁ ପାରଲି। ବହୁତ ଚେଷ୍ଟା କଲି କି ଆପଣମାନକେ ସବୁ ଜାଗା ମୁଇଁ ଦେଖାମି ବୁର୍ଲାର କହୁଥିଲି, ତ ଦେଖେଇ ନାଇଁ ପାରଲି ନ। ତ ହେନ୍ତା ହେଲା। ଆଉ ନିଜର ସୁବିଧା ଥି ଥୁଡ଼େ ନା ଯେ କେନ ଠିଆ ହେଇଯିବ ଟିକେ ଭିଡିଓ କରବ, କେନ ଅଟକି ଯିବ ଟିକେ ଭିଡିଓ କରବ, ହେନ୍ତା ହେଲେ ଟିକେ ଭଲ୍ ଭିଡିଓ ମାନେ ବି ଆଏସି। ତ ମୁଇଁ ଚେଷ୍ଟା କଲି, ନା ହେଲା, କାଁ କରମି। ତ ଚାଲନ୍, ହେନ୍ତା ହିଁ ଆପଣମାନେ ଟିକେ ଆଡଜଷ୍ଟ କରିକିରି ଦେଖି ପକାବେ। ତାର୍ ପରେ ଫେର୍ ମୁଇଁ କେବେ ନେକ୍ସଟ ଟାଇମ୍ ଯିମି ବେଲେ ଫେର୍ ଆପଣମାନକେ ମୁଇଁ ଭଲସେ ଦେଖାମି। ଆମ ନିଜର ହିସାବେ ଆମେ ଗାଡ଼ି ଥି ଗଲେ ଆପଣମାନକେ ଭଲସେ ଗୁଟେ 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 କରି ଦେଖାମି। ତ ଚାଲନ୍ ଫେର୍, ଯଦି ଭିଡିଓଟା ମୋର୍ ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍ ଟେ କରିନେବେ, ସବସ୍କ୍ରାଇବ୍ ଟେ କରିନେବେ, ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରିନେବେ। ତ ଚାଲନ୍ ଫେର୍ ଆମେ ନେକ୍ସଟ ଭିଡିଓ ଥି ମିଲମା। ଟାଟା।